ଲାଗି ହତା ହେଇଗଲି ନ। ତୁଇ କୁରକୁରି ଦେ ଜଲଦି କରି, ମୁଇଁ ଖାଇବାର ଅଛେ, ଖେଲି ଯିବାର ଅଛେ। ତୁଇ କାଣା ଜାନୁ କାଁ? ଧରି ବିସ୍କୁଟ ଅଛେ, ଇଟା ଖା, ଇଟା ଖା। ମୁଇଁ ବିସ୍କୁଟ ନାଇଁ ଖା, ତୁଇ କାଣା ଜାନୁଛୁ କାଁ? ଓଏ। ଧର୍ ଖା। ହଉଛେ ତ ନା, ତୁଇ ଦେଲୁ ବୋଲି। ପିଙ୍କୁର ମା, ଆଗୋ ପିଙ୍କୁର ମା, ଘରେ ଅଛ କେଁ? କିଏ ଡାକୁଛ ଗୋ? ଇ ରନ୍ଧା ଘରେ ଅଛେଁ, ରହ ଟିକେ, ଯାଉଛେଁ। ହେଁ, ଦିଦି ତମେ କେଁ? ନମସ୍କାର। ନମସ୍କାର, ନମସ୍କାର। କେନ୍ତା ଅଛ? ବନେ ବନେ କେଁ? ଭଲ୍ ଅଛେଁ ଯେ କାଁ କରବ? ଇ ପିଲା ତ ମୋର୍ ମୁଡ୍ କେ ଗରମ କରୁଛେ, ଖାଲି ସକାଲ ପାଇଲେ କୁରକୁରି ଖାଇମି, କୁରକୁରି ଖାଇମି ହେଉଛେ। ଆଁ, ଇ ପିଲାକେ ତମେ କୁରକୁରି ଖାଇବାକେ ଦଉଛ? ଏନ୍ତା ଜିନିଷ୍ ମାନେ ବେଶୀ ଖାଇଲେ କାଁ ହେସି ଜାନିଛ? ପେଟେ କିରମି ହେସି। ଏନ୍ତା ଜିନିଷ୍ ମାନେ ବେଶୀ ଖାଇବାକେ ନାଇଁ ଦେବ। ଆମର୍ କେନ୍ଦ୍ରରୁ ଯେନ୍ ପୁଷ୍ଟିକର ଖାଦ୍ୟ, ବାଦାମ, ଛତୁଆ, ଆମର୍ କେନ୍ଦ୍ରରୁ ଯେନ୍ ପୁଷ୍ଟିକର ଖାଦ୍ୟ, ଛତୁଆ, ବାଦାମ ଲଡୁ, ଇ ସବୁ ଇତାକେ ଖାଇବାକେ ଦେବ। ଦେତି ଯେ କାଁ କରବ? ତାର୍ ବାପା ତ ମନା କରସନ୍, ହେ ଛତୁଆକୁ ନାଇଁ ଖା ବୋଲି। ଗାଏକେ ଦେସନ୍ ଗୁରସ୍ ଅଧିକା ଦେବା ବୋଲି। ଆରେ ସେ ବାଦାମ ଲଡୁ କହୁଛ ଯେ ତାର୍ ବଡ଼ ବାପା ଘର୍ ଦୁକାନେ ଦେସୁ। ବିକି ଦେବା ଲାଗି, ବିକି କରି ପଇସା ଦେସନ୍। ନାଇଁ, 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 ହେନ୍ତା ନାଇଁ କରବ। ଇ ସବୁ ପିଲାକେ ଖାଇବାର୍ ଲାଗି ଦେବ। ଇ ସବୁ ଖାଇବା ଦ୍ୱାରା ସ୍ୱାସ୍ଥ୍ୟ ଭଲ୍ ରହେସି। ଆଗୋ ପିଙ୍କୁର୍ ମା, ମୁଇଁ ସେଣ୍ଟରକେ ଯିମି ଗୋ, ଯାଉଛେଁ ନ। ରହ ଟିକେ ଦିଦି, ଟିକେ ରହ। ଚାହା ଟିକେ ଫୁଟେଇ ଦେସି, ପିଇ ପୁଆ କରି ଯିବ। ନାଇଁ, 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 ଥାଉ, ଆର୍ ଦିନେ ଆଇଲେ ପିଇ କରି ଯିମି। ହଉ, ଯାଉଛେଁ। ଯାଉଛେଁ ନେ ଦିଦି, ନମସ୍କାର। ନମସ୍କାର। ପିଲା କାଁ ହେଇଛେ ଯେ? ତାର୍ ବାପାକେ ଟିକେ ଫୋନ୍ କରସି, ଆଇଲେ ଡାକ୍ତରଖାନା ଗଲି ଗଲି ଡରି ଯାଉଛେ। ହ୍ୟାଲୋ, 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 ପିଙ୍କୁର ବାପା, ତମେ କେନେ ଅଛ? ଜଲଦି ଟିକେ ଆସ। ଇ ପିଲାର ପେଟ୍ ଦୁଖଉଛେ ଯେ ରଡ଼ି ରଡ଼ି ଗଲି ଯାଉଛେ। ଆସ, ଜଲଦି ଜଲଦି ଆସ, ତମେ ଇଟାକେ ଡାକ୍ତରଖାନା ଟିକେ ନେବ। ହଁ, ହଁ, ଯାଉଛେଁ, ଇ ସତ୍ ଆଡ଼େ ଆଇଛେଁ, ମୋବାଇଲ ରିଚାର୍ଜ କରି। ହଁ, ହଁ, ଯାଉଛେଁ, ଇ ଛକ୍ ଆଡ଼େ ଆସିଛେଁ, ମୋବାଇଲ ରିଚାର୍ଜ କରି। ପିଲା ତ ଏବେ ଭଲ୍ ଥିଲା, ଏବେ ତାର୍ ପେଟ୍ ଦରଜ ହଉଛେ। ଆରେ, ଡାକ୍ତରଖାନା ନେମି। ଆରୁ ଦେଖ ତ ଘରେ ପଇସା ଅଛେ କି ନାଇଁ ନ ଯେ। ଘରେ ତ ଗୋ ପଇସା ପତର ଗୁଟେ ନାଇଁ ନ। ଯାଉଛେଁ ମାଗି ଆନମି ତାର୍ ବବା ଘରନେ। ଆ ଦେ ଧର। ଡାକ୍ତର ମ୍ୟାମ୍, ଡାକ୍ତର ମ୍ୟାମ୍, ଘରେ ଅଛ କେଁ? କିଏ ଡାକୁଛ? ଆରେ ଗୁହାଲୁ, ତମେ? କାଣା ହେଲା? ଦେଖ ତ ଡାକ୍ତର ମ୍ୟାମ୍, ଇ ପିଲା ରଡ଼ି ରଡ଼ି ଗରଲି ଯାଉଛେ। ଠିକ୍ ଅଛେ, ଇଟାକେ ଇ ବେଡ୍‌ରେ ଶୁଆଇ ଦିଅ। ମରିଗନି, ମରିଗନି। ଆଗୋ ମା, ମରିଗନି, ଆଗୋ ବାପା, ମରିଗନି, ମରିଗନି। ଇଟାକେ ଫୁଡ୍ ପଏଜନ ହେଇଛେ। ଫୁଡ୍ ପଏଜନ ବେଲେ କାଣା ଜାନିଛ? ଯେନ୍ଟା ଖାଇଲେ ଆମର୍ ଇଟାକେ ଫୁଡ୍ ପଏଜନ ହେଇଛେ। ଫୁଡ୍ ପଏଜନ ବେଲେ କାଣା ଜାନିଛ? ଯେନ୍ଟା ଖାଇଲେ ଆମର୍ ଇ ପିଲାକେ କୁରକୁରେ, ଟେଢ଼େ ମେଢ଼େ ଇଟା ମାନେ ଖାଇବାକେ ଦେସ କେଁ? ହଁ ମ୍ୟାଡମ୍, ଇ ତ କିଛି ନି ଖାଏ। ଘରେ ଭାତ୍ ପଖାଲ୍ ଦେଲେ ବି ଭଲ୍ କରି ନି ଖାଏ। ଖାଲି କୁରକୁରି, ଟେଢ଼େ ମେଢ଼େ ଆରୁ ହେନ୍ତା ଜିନିଷ୍ ମାନେ ଖାଏସି। ଇଟା ପରେ ତମେ ଭୁଲ୍ କରୁଛ। ପିଲା ଟିକେ କାନ୍ଦି କୁନ୍ଦା ଦେଲା ବଲେ ତାକେ ତମେ କୁରକୁରେ ଆର୍ କାଣା ଘିନି ଦଉଛ, ପିଲା ଖାଉଛେ। ତମେ ଜାନିଛ, କୁରକୁରେ, ଟେଢ଼େ ପଞ୍ଜାବୀ ତଡ଼କା ଇତ୍ୟାଦି ଖାଇବାକେ।